ତମେ ମାର୍ ଖୁଆବାର ଛଡ଼ା ନେ, ଅଲଗା ବୁଦ୍ଧି ନାଇଁ ନ ଆରୁ। ଆଜି ଫେର୍ ମୋର୍ କକାର ସାଙ୍ଗେ କରମା। ଆରେ ଗୁଟେ କଥା ମୋର୍ ପନ ଭାଇ ଇହାଦେ କହୁଛେ, ଶୁନ ତ। ହାୟ ମୋର୍ ସୁନ୍ଦରୀ ଜହ୍ନକେ ଭଲ୍। ହେ ପାଟିର୍ କାହାକେ ତତେ ସୁନ୍ଦରୀ ବାଗିର୍ ଲାଗଲା ବୋ? ମୋର୍ କକା ମେଛା। ବକୁଆ ଦେଖ ତ, ସବୁ ଅସ୍କଟିଆ ଦିଶି ବସଲେ ନା। ଏ ପିଲା। ହଁ। ଆଜି ମୋର୍ କକାର ସାଙ୍ଗେ ଫେର୍ ନାଚମା ମାଲତୀ ଗୁଣେରପୁର ନୁ। ହଁ। ଫେର୍ ଦେଖ କକା, ଟିକେ ବରକସ୍ ହେଇକିରି ଚାଲ୍। ହଁ। ହଁ, ମୋର୍ ଉମେଶ କକାକେ କେନ ସାଲାଇନ୍ ଫାଲାଇନ୍ ଟେ ଲଗା, ଚାଲ୍ ଲଢ଼ମା ଫେରି। ହଁ। ତୁଇ କାଲିରର୍ କଥାକେ ଭୁଲି ଗଲୁ ନ? ହଁ। ତତେ ପିଟିଥିଲି ମୁଇଁ, ପିଟିଥିଲି ମୁଇଁ, ପିଟିଥିଲି ମୁଇଁ। ହଁ। ଏ କାହ୍ନୁ, ଆରେ କଛାଟିଆ, ଗୋକୁଳ କଳଙ୍କ ହଟିଆ, ଏ ମନ ମଟୁଆ, ଗୋକୁଳ କଳଙ୍କ ହଟିଆ, ଏଲୁ ରେ ମନ ମଟୁଆ ରେ ମନ ଗୋକୁଳ। ଏ ବିଲେ। ଗୀତ ଶୁନଲ ବୋ? ହଁ। ତୋତେ ପିଟିଥିଲି, ତୋତେ ପିଟିଥିଲି, ତୋତେ ପିଟିଥିଲି। ହଁ। ଚନ୍ଦ୍ରସେନା ବାହାରଲା କାଁ ବୋଲବୁ ଡଡ଼େ। ଏ ବୁଆ ଗୋ। ବାପରେ, କୀର୍ତ୍ତନର ଗୀତ। ହଁ। ସକାଲ ପାଇଗଲା, ଚନ୍ଦ୍ରସେନା ବାହାରଲା ଆର୍ କାଁ କରବ? ପାଟିରେ ମୋର୍ କକା ପାହାଡ଼ ପର୍ବତର ଗାଁ ହେଟା। ହଁ, ହଁ। ଆରେ ଗୁଟେ ମୋର୍ ଅଜା ସାଡୁ ଟୁପି ଗୁଟେ ଲଗାଲା। ହଁ। ଆରେ ପୁଷ୍ପାରାଜ କଭି ଝୁକେଗା ନାହିଁ नहीं ବାଲା। ତୁଇ କେବରୁ ପୁଷ୍ପାରାଜ ହେଲୁ ନ ମୋର୍ ଅଜା? ହଁ। ରପା ରପ୍, ରପା ରପ୍, ରପା ରପ୍, ପୁଷ୍ପା 2 ସୁର୍ ପାଉଛୁ। ବାବୁ ବାହକ ଫେର ବଏଲା, କାଁ ବଏଲା ଜାନିଛ? ହଁ। ତୋର ଷ୍ଟେପନି କେନ୍ତା ପଲେଇ ଗଲା ବଏଲା। ହଁ। ଆମେ ଇନ ପରିଶ୍ରମ କରୁଛୁ। ହଁ। ବାହକ ମାନକର କାମଟା ତକଲିଫଟା ତୁଇ ବି ଜାନିଛୁ ପିଲା। ହଁ। କେତେ ତକଲିଫ ଯେ। ହଁ। ଯଦି ତକଲିଫ ନା କଲା ହେଲେ କୀର୍ତ୍ତନଟା ନା ହୁଏ। ନା ହୁଏ। ଜଣେ ଯଦି ଖେଚଡ଼ିଆ କରିଦେବା ବେଲେ, ହଁ, ତାହାକେ ଦୁଇ ପଦ ଆମେ କହେମା ବି। କହେମା ବି। କାଁ କରି ବେଲେ କୀର୍ତ୍ତନ କରବାର ଲାଗି, ହଁ, ଆମର ଇ ଗାଁର ଆଜ୍ଞା ମାନେ ଏକ ହେଇକରି, ହଁ, ବହୁତ ପରିଶ୍ରମ କରି ଆମକୁ ଡାକିଛନ୍। ଆଚ୍ଛା, ଆଚ୍ଛା। ଇନ ଯଦି ପରିଶ୍ରମ କରି କରି ଯଦି ନା ଯିମା, ହଁ, ଖେଚଡ଼ିଆ ହିସାବେ ଯଦି ନେମା ବେଲେ, ହଁ, ଇଟା ଠିକ ନା ହୁଏ। ନା ହୁଏ। ଯେ ଆମର ବାବୁ ପିଲା ବହେଲା, ହଁ, ମୁଇଁ କେଭେ ମୋର ପିଲାମାନଙ୍କୁ କିଛି ବି ନା କହେ ବହେଲା। ହଁ। ହେଥିର୍ ଲାଗି, ହଁ, ତୋର ପାଲିଗାଁର ପିଲାମାନେ ତୋର ସାଙ୍ଗେ ଧାଇଁ ଆଉଛନ୍। ଧାଇଁ ଆଉଛନ୍ ପାଲିଗାଁର ପିଲା ବହେଲା। ହଁ, ହଁ, ସଭେ ଆଉଛନ୍ ହେଟା। ହେ ବୋ ପିଲା ଉମେଶ। ହଁ। ରଥି ସଙ୍ଗେ ରଥି ପଦାତି ପଦାତି ଅଧରଣେ ଅଧରଣ। ହେନ ସିନେ ମଜା ଲାଗବା। ଲାଗବା। ବାବୁ ବାହାକ ଆର୍ ଉମେଶ ବାହାକ। ବିଲକୁଲ। ହେ ପୋଷ୍ଟର ପହଲା ଦେଖଲେ ଲୋକ ଜାନବେ। ହଁ। ଫରକ। ପାଲିଗାଁର ପରେ ମୋର କିହେ ନା ଆସବାର ମୋର ସାଙ୍ଗେ। ହଁ। ହେ କଥା ନା କହେବୁ ଉମେଶ ପିଲା। ନାଇଁ, ନାଇଁ, ନାଇଁ। ଆମରଟା କାଣା ଜାନିଛୁ? ହଁ। ଦୁଃଖେ ହଉ କି ସୁଖେ ହଉ। ହଁ। ଓଡ଼ିଶା ଯାତ୍ରୀ ପରିବହନ। ହଁ, ହଁ। ସବୁଦିନ ଚାଲିଛେ। ହଁ। ମୋର ପାଲିଗାଁର ପିଲା କେତେଟା କଲ୍ ନାଚି ପାରବେ ବୋ ପିଲା? ହଁ। ସବୁଦିନ ନାଚିବେ, ତାଙ୍କର କୁଟୁମ ବାଟୁମ ନାଇଁ ନ କେଁ? ନା, ନା। ଇ ମାନେ ଇନୁ ଗୁଟେ ନାଚିକିରି ଗଲେ ତ ଖୋଲ ଫେର ମୁର୍ଚା ଖାଇବା ଘରେ ରଖବେ ଯେ। ହେଟାରେ କେତେ ଦିନ ରଖବୁ ମୋର ଅଜା? ପପଙ୍ଗା ପାର୍ଟିକେ ଯେନ୍ ଦିନୁ ତାରା ଛାଡ଼ି ନେଲା, ହଁ, ସେ ଦିନୁ ଇତାର ଖୁଟି ଜାମ ହେଇକିରି ପଡ଼ିছে। ହଁ, ହଁ। କିଏ ପଚରଉଛେ ତତେ କହ ତ? ହଁ। ଇଏ ବାଗଡିଆର ଆଜ୍ଞା ମାନେ ତତେ କଲଟେ ଦେଲେ ଯେ ବଡ଼ କହ। ହଁ। ହଁ, ହଁ, ହଁ। ଏ ବିଲେ। ହେ ବୋ ଉମେଶ ପିଲା। ହଁ। ତୋର କଥା ଶୁନିକିରି କିଏ କିଏ ହସୁଛନ୍। ଦେଖୁଛୁ, 22 ବରଷ କୀର୍ତ୍ତନ। ହଁ। ଫେର ବି ଆଜ୍ଞା ମାନଙ୍କର ଶ୍ରଦ୍ଧା ଅଛେ, ଫେର ବି ଡାକୁଛନ୍। ହଁ, ହଁ, ହଁ। ତୋର ମୁହଁକେ ଦେଖିଲେ ତ କିଏ ନାଇଁ ହସନ୍ ବୋ, ଫରେନ୍ ରୁ ଆଇଛେ ବୋଲବେ ତତେ। ହଁ। ତାର ଆଗକେ ଦେଖ ତ, କଇରି କଇରି ଦିଶୁଛେ ରେ, ଚାଇନିଜ କାଁ ବୋଲବୁ? ଏ ତାକେ ଦେଖେ। ଆମର ମେହେର କବି ପଦେ ଲେଖଲେ, କୁକୁର ଗଳାରେ ଯଦି ଖଞ୍ଜିବ କେଶର, ସିଂହ ନହିଁ ଚାଟିବ ସେ ଅଇଁଠା ପତର। ଆଚ୍ଛା। ଗୋଟେ କୁକୁର ଗଳାରେ ବାବୁ, ହଁ, ଯେତେ ଅଳଙ୍କାର ନେଇକିରି ଆମେ ଭୂଷଣ କଲେ ବି, ହଁ, ସେ କେବେ ସିଂହ ନାଇଁ ହେଇପାରେ। ଆଚ୍ଛା। ବାବୁ ବାହାକେ ନ ଭାଷଣ ମାରସି। ହଁ। ମୁଇଁ ଯଦି କହେମି ବେଲେ କଡ଼ା ହେଇଯାଏସି। କଡ଼ା ହେଇଯାଏସି। ଆର୍ ଦିନ ଯା କଥା ନା ଲାଗ ତୁମେ। ହଁ। ମୁଇଁ ତୁମେ କେନ୍ତା ପାର୍ଟି ଯେ ଜାନିଛେଁ। ଜାନିଛ। ବୁଝଲୁ କି ନି? ଆରେ ପିଲାକୁ କାଏଁ କହେମା? ଗାହକ ଭାଗ ଲଢ଼ମା, ଗାହକ କେ ଗାହକ, ବାଘ କେ ବାଘ। ବାଘ କେ ବାଘ। ହେ? ହଁ। କେନ୍ ପିଲା ହେଲା, କେନ୍ ପିଲା ନା ହେଲା। ହଁ। ତୁମେ ଜାନି ହାଦେ ସବୁ ପିଲା ଉଠଲ କି ନି? ହଁ। ଇଟା ଆଜ୍ଞା ମାନେ ଦେଖିଥିବେ, ମାଢ଼େଇ ଆଲା ବାଗିର ଆଇଲ। ମାଢ଼େଇ ଆଲା ଆଲା ଏନ୍ତା ଆଲ। ମାଢ଼େଇ ଲାଗଲା, ଆମକୁ ତ ହେନ୍ତା ଲାଗଲା। ହଁ। ମାଢ଼େଇ ଆଲା ବାଗିର ଲାଗଲା। ହଁ। ହେଟା ନୁହେଁ ସେ। ହେନ୍ତା କିସମେ ଉଠିକିରି ବି କୀର୍ତ୍ତନ ହେସି। ଗୋଟେ ଗୋପଲୀଲାରୁ ପଦେ ଦେମା। ଆସୁ, ଆସୁ। କେନ୍ତା ଅଛେ? ହଁ। ଆଜି ମା ଯଶୋଦା କାହ୍ନୁକେ ଦୌଡ଼ଉଛନ୍। ହଁ। ହାତେ ଧରିଛନ୍ ବାଡ଼ିଟେ। ହଁ। ଆର୍ କାହ୍ନୁକେ ଖେଦୁଛନ୍। ହଁ। ହେଲୁ ଏଡ଼େ ମନ ମଟୁଆ ରେ ମନ ମଟୁଆ, ଗୋକୁଳ କଳଙ୍କଟିଆ। ହେଲୁ ଏଡ଼େ ମନ ମଟୁଆ ରେ ମନ ମଟୁଆ, ଗୋକୁଳ କଳଙ୍କଟିଆ। ଆଜ୍ଞା କଳାର ସମ୍ମାନ ରକ୍ଷା କରିଛନ୍। ମଙ୍ଗଳମୟ ଭଗବାନ ତାଙ୍କର ମଙ୍ଗଳ ବିସ୍ତାର କରନ୍ତୁ। ପ୍ରେମ ସେ ଆନନ୍ଦ କବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଆମର ପଶ୍ଚିମ ଓଡ଼ିଶାରେ କଳା ଯେତ୍କି ଅଛେ, ଆଜ୍ଞା ମାନେ, କଳାକାର ମାନେ ହେତ୍କି ଅଛନ୍। ଆଜି ମା ଯଶୋଦା ହାତ ବାଡ଼ିଟେ ଧରିଛନ୍, ଆହା। କାହ୍ନୁକେ କୁଦଉଛନ୍। ହେଲୁ ଏଡ଼େ ମନ ମଟୁଆ ରେ ମନ ମଟୁଆ, ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ ହେଲୁ ଏଡ଼େ। ଏ କାହ୍ନୁ, ତୁଇ କାଲିରର କଥାକେ ଭୁଲି ଗଲୁ ନ? ଆରେ ଭୁଲି ଗଲୁ କାଲି କଥା କେ ମନର। ତୁଇ କାଲିରର କଥାକେ ଭୁଲି ଗଲୁ ନ? ହଁ। ତୋତେ ପିଟିଥିଲି ମୁଇଁ, ପିଟିଥିଲି ମୁଇଁ, ପିଟିଥିଲି ମୁଇଁ। ହଁ। ଏ କାହ୍ନୁ, ଆରେ ଏକ ଛାତିଆ ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ ମନ ମଟୁଆ, ମନ ମଟୁଆ, ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ। ଆଜି ଗାହକ ମାନେ ଆଜକାଲି ଗୀତ ମାନେ କାଟୁଛନ୍ କୋଟେସନ ଗୀତ। କେନ୍ ଭାଲୁ, କେନ୍ ଲେଞ୍ଝା, ଆରେ କବି ମାନଙ୍କର ପ୍ରମାଣ ମାନେ ଥାଉ। ମା ଯଶୋଦା କାଁ ବୋଲେ, ରେ କାହ୍ନୁ, ତତେ ଆସ, ଶେଷଦେବ ଭୋଇ, ଶେଷଦେବ ଭୋଇ, ତୁମକୁ ଅନୁରୋଧ କରୁଛି, ତୁମେ ଭୋଗ ମଣ୍ଡପକେ ଯାଅ। ଦହି ଦେଉଛେଁ, ଇଟା ଧରବାର୍ ଲାଗି ଚେଷ୍ଟା ନା କର। ହଁ, ହଁ। ମହି ଦେଉଛେଁ, ତଥାପି ତମକୁ ନା ଅଟୁଛେ। ହଁ। ପିଲାମାନେ, ଆରେ ନିତି ଖାଉ ସରଲ ବଣି, ନଣ୍ଟିଲା ରେ ନୀଳମଣି। ନିତି ଖାଉ ସରଲ ବଣି, ନଣ୍ଟିଲା ରେ ନୀଳମଣି। ହଁ, ହଁ। ତୋତେ ତଥାପି ନାଇଁ ଅଟୁଛେ ଯେ ମୋର୍ ସାତ ପୁରୁଷର ମଠିଆଟେ ଭାଙ୍ଗି ନେଲୁ। ହଁ। ଇ ପଡ଼ୋଶୀ ଗଞ୍ଜଣାର ସହି ନାଇଁ ପାରେ। ହଁ। ତୁଇ ପରେ ରଜା ଘରର ପିଲା। ହଁ। ଆରେ ନ ପାରିବି ସହି ପଡ଼ୋଶୀ ଗଞ୍ଜଣା। ନ ପାରିବି ସହି ପଡ଼ୋଶୀ ଗଞ୍ଜଣା। ଏ ପିଲେ, କାଲି ଭାଙ୍ଗି ଦେଲୁ, କାଲି ଭାଙ୍ଗି ଦେଲୁ ତୁଇ। ଆରେ ଏକ ମାଠିଆ ଗୋକୁଳ କଳଙ୍କ ହଟିଆ। ହେଲୁ ଏ। ହେଲୁ ଏ ମନ ମଟୁଆ ରେ ମନ। ପପଙ୍ଗିଆ ଯେନ୍ଟା ବି କହେସି, ଇଟା ମାଡ଼ ହେଲା ବାଗିର କଥା ନୁହେଁସି। ହଁ, ହଁ। ଇଆଡ଼େ ଗୁଟେ କମେଡି କର୍ମା। ତୁମେ ମାଡ଼ ହେଇଗଲା ବେଲେ ସବେ ପଲେଇ ଆଇଲ। କେନ୍ତା ଅଛେ? ଆରେ ହେଲୁ ଏଡ଼େ ମନ ମଟୁଆ ରେ ମନ ମଟୁଆ, ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ମଟୁଆ ରେ ମନ ମଟୁଆ, ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ମଟୁଆ ରେ ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ମଟୁଆ ରେ ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ଗୋକୁଳ କଳଙ୍କ ହଟିଆ। ଆରେ ମନ ମଟୁଆ, ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ମଟୁଆ ରେ ମନ ଗୋକୁଳ। ବଡ଼ ପ୍ରେମ ସାଉଣ୍ଡ ଦେଖବା। ଏ ବାବୁ, ଏଟା ଗୋଟେ କମେଡି କର, ମାଡ଼ ନାଇଁ ହୋ। ତୁମେ ତ ମାଡ଼ୁଆ ବାଗିର ଲାଗୁଛ, ବୁଝିପାରିଲୁ କି ନି? ଏ ବାବୁ, ଆସିଛେ ଗୁଟେ ଭଜନଟେ, ବୁଝିପାରିଲ କି ନି? ହୋ, ହୋ ଗୁରୁ। ହଁ। ଆମର ବାବୁ ପିଲା ମତେ ଗୁଟେ କଥାଟେ ପଚରାଇଥିଲା। ହଁ। ଯୁଧିଷ୍ଠିର ମହାରାଜ କେନ ଅସତ୍ କଥା କହିଥିଲେ? କେନ୍ ଜାଗାରେ ଅସତ୍ କଥା କହିଥିଲେ? ଯେତେବେଲେ ଅଜ୍ଞାତବାସ ହେଇଥିଲା, ହଁ। ସେ ସମୟକେ ହଁ। ବିରାଟ ରାଜାର ମହଲକେ ଯାଇଥିଲେ। ହଁ, ହଁ। ସେ ଜାଗାରେ ଅସତ୍ କହିଥିଲେ। ବିରାଟ ରାଜାର ପାଖେ। ପାଖେ। ସତ୍ କଥା ହେ କି ନାଇଁ? ମହାଭାରତର କଥା। ଯେତେବେଲେ ବିରାଟ ରାଜାର ପାଖକେ ଯାଇଛନ୍, ହଁ, ହଁ। ଯୁଧିଷ୍ଠିର ମହାରାଜ, ହଁ। ଅସତ୍ କହିଛନ୍। କହିଛନ୍। ଆରେ ବାବୁ, ବିଦ୍ୟା ଥିନେ ରେ ନେବ ତୁମେ। ହଁ, ହଁ। ବିଦ୍ୟା ହେଲା ଅଗମ୍ୟ। ବାବୁ ବାହକ ଫେର ବଏଲା କାଁ ବଏଲା ଜାନିଛ? ହଁ। ତୋର ଷ୍ଟେପନି କେନ୍ତା ପଲେଇ ଗଲା ବଏଲା। ହଁ। ଆମେ ଇନ ପରିଶ୍ରମ କରୁଛୁ। ହଁ। ବାହକ ମାନଙ୍କର କାମଟା ତକଲିଫଟା ତୁଇ ବି ଜାନିଛୁ ପିଲା। ହଁ। କେତେ ତକଲିଫ ଯେ। ହଁ। ଯଦି ତକଲିଫ ନା କଲା ବେଲେ କୀର୍ତ୍ତନ ନା ହୁଏ। ନା ହୁଏ। ଜଣେ ଯଦି ଖେଚଡ଼ିଆ କରିଦେବା ବେଲେ, ହଁ। ତାହାକେ ଦୁଇ ପଦ ଆମେ କହେମା ବି। କହେମା ବି। କାଁ କରି ବେଲେ କୀର୍ତ୍ତନ କରବାର୍ ଲାଗି, ହଁ। ଆମର ଇ ଗାଁର ଆଜ୍ଞା ମାନେ ଏକ ହେଇକରି, ହଁ। ବହୁତ ପରିଶ୍ରମ କରି ଆମକୁ ଡାକିଛନ୍। ଆଚ୍ଛା, ଆଚ୍ଛା। ଇନ ଯଦି ପରିଶ୍ରମ କରି କରି ଯଦି ନା ଯିମା, ହଁ। ଖେଚଡ଼ିଆ ହିସାବେ ଯଦି ନେମା ବେଲେ, ହଁ। ଇଟା ଠିକ। ଠିକ ନା ହୁଏ। ନା ହୁଏ। ଯେ ଆମର ବାବୁ ପିଲା ବଏଲା, ହଁ। ମୁଇଁ କେବେ ମୋର ପିଲାମାନଙ୍କୁ କିଛି ବି ନା କୁହେ ବଏଲା। ହଁ। ହେଥିର୍ ଲାଗି, ହଁ। ତୋର ପାଲିଗାଁର ପିଲାମାନେ ତୋର ସାଙ୍ଗେ ଧାଇଁ ଆଉଛନ୍। ଧାଇଁ ଆଉଛନ୍, ପାଲିଗାଁ ପିଲା ବଏଲା। ହଁ, ହଁ, ସଭେ ଆଉଛନ୍ ହେଟା। ହଁ, ହଁ। ପିଲାମାନେ। ହେଟା ଜାନିଛୁ। ଆସିରେ। ହେଟା ଜାନିଛୁ କେତେ ଲୋକ ଆଇଛନ୍। ଆରେ ମାନନୀୟ। ପିଲାମାନେ ସାଇଡ ମାରିଲେନ। ଜଗନ୍ନାଥ ଜଗତ ଠାକୁର, ମାନନୀୟ ଜଗନ୍ନାଥ ଜଗତ ଠାକୁର। ଆରେ ଯୁଗେ ଯୁଗେ ମହାବାହୁ ତୁମେ ତ ଭକ୍ତର। ଯୁଗେ ଯୁଗେ ମହାବାହୁ ତୁମେ ତ ଭକ୍ତର। କୋଟି ଓଡ଼ିଆର ଏହି ନିବେଦନ, କଥା ରଖିବ ମୋ କାଳିଆ ବଦନ। ସବୁ ପ୍ରତୀକ୍ଷାର ହେଲା ଅନ୍ତ। ଦର୍ଶନ ଦିଅ ହେ ପ୍ରଭୁ କଳା ଶାନ୍ତ। ନାଗାର୍ଜୁନ ବେଶ ତୁମ ଦେଖୁ ଜଗତ। ଦର୍ଶନ ଦିଅ ହେ ପ୍ରଭୁ କଳା ଶାନ୍ତ। ନାଗାର୍ଜୁନ ବେଶ ତୁମ ଦେଖୁ ଜଗତ। ଭକ୍ତ ପିଲାମାନେ, ମାନନୀୟ ଜଗନ୍ନାଥ ଜଗତ ଠାକୁର। ମାନନୀୟ ଜଗନ୍ନାଥ ଜଗତ ଠାକୁର। ଯୁଗେ ଯୁଗେ ମହାବାହୁ ତୁମେ ତ ଭକ୍ତର। ଯୁଗେ ଯୁଗେ ମହାବାହୁ ତୁମେ ତ ଭକ୍ତର। କୋଟି ଓଡ଼ିଆର ଏହି ନିବେଦନ, କଥା ରଖିବ ମୋ କାଳିଆ ବଦନ। ସବୁ ପ୍ରତୀକ୍ଷାର ହେଲା ଅନ୍ତ। ଦର୍ଶନ ଦିଅ ହେ ପ୍ରଭୁ କଳା ଶାନ୍ତ। ନାଗାର୍ଜୁନ ବେଶ ତୁମ ଦେଖୁ ଜଗତ। ଦର୍ଶନ ଦିଅ ହେ ପ୍ରଭୁ କଳା ଶାନ୍ତ। ନାଗାର୍ଜୁନ ବେଶ ତୁମ ଦେଖୁ ଜଗତ। ହେ ଜଗତର ନାଥ ଜଗନ୍ନାଥ କାଳିଆ ଶାନ୍ତ। ବେଶ। କୋଟି ଓଡ଼ିଆର ମଉଡମଣି। ହଁ। ହେ ବଳିଆର ଭୁଜ। ହଁ। ଶୁଣିଛି ସେ ବେଶ ପ୍ରଭୁ ଅପୂର୍ବ ସୁନ୍ଦର। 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 ସାରା ଜଗତରେ ନାହିଁ ତୁଳନା ଯାହାର। ଦିନ ପାଇବାରେ ପର ନିନ୍ଦା ବିନା ଦୁର୍ଜନ କେବେ ହେଁ ତୃପତି ନ ପାଏ। ରସ ଆସ୍ୱାଦନା ଲଭେ ସୁଧା କାକ। ରସ ଆସ୍ୱାଦନା ଲଭେ ସୁଧା କାକ। ଇଚ୍ଛା ରଖେ ବିସ୍ତାର। ଏ ବିଲେ। ଗୀତ ଶୁନଲ ବୋ? ହଁ। ତୋତେ ପିଟିଥିଲି, ତୋତେ ପିଟିଥିଲି, ତୋତେ ପିଟିଥିଲି। ହଁ। ଚନ୍ଦ୍ରସେନା ବାହାରଲା କାଁ ବୋଲବୁ ଡଡ଼େ। ଏ ବୁଆ ଗୋ। ବାପରେ, କୀର୍ତ୍ତନର ଗୀତ। ହଁ। ସକାଲ ପାଇଗଲା ଚନ୍ଦ୍ରସେନା ବାହାରଲା, ଆର୍ କାଁ କରବ? ପାଟିରେ ମୋର କକା ପାହାଡ଼ ପର୍ବତର ଗାଁ ହେଟା। ହଁ, ହଁ। ଆରେ ଗୁଟେ ମୋର ଅଜା ସାଡୁ ଟୁପି ଗୁଟେ ଲଗାଲା। ହଁ। ଆରେ पुष्पराज कभी झुकेगा नहीं ବାଲା। ତୁଇ କେବରୁ ପୁଷ୍ପାରାଜ ହେଲୁ ନ ମୋର ଅଜା? ହଁ। ରପା ରପ, ରପା ରପ, ରପା ରପ, ପୁଷ୍ପା 2 ସୋର ପାଉଛୁ। ଏ ମୋର ମେଛା କକା କେ ନା କହବୁ ରେ। ହଁ, ହଁ, ହଁ। ନା, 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 ନା। ଏ ବିଲେ, କଥାବାର୍ତ୍ତା ନାଇଁ। ହଁ। ଗୀତ ଗୁଟେ ଗୁଟେ ଦେମା ବୋ। ବିଲକୁଲ। ପାଞ୍ଚଟା ଶ୍ଲୋକରୁ ତ ଗୁଟେ ବି ତଲକେ ନା ଉତରଲା। ହଁ। ଏ ପିଲା, ମୁଇଁ ତ ଏ ପାଖର ବାହା। ହଁ। ଆଜ୍ଞା ମାନେ, ସକାଲ ପାଇଲେ ମତେ ଆମେ ଗାଧି ଆଉ ତୁମ ଭେଟ। ହଁ, ହଁ, ହଁ। ହଁ, ହଁ, ହଁ। ଆମର ଉମେଶ ପିଲା ଯେନ୍ ଅଛେ କେଁ? ହଁ, ହଁ। ବାହକ ସମ୍ରାଟ। ହଁ। ତାର ବାଦ୍ୟର ତାର କଥା ବୋଲେ ସଂସାରେ ନାଇନ ରେ ପିଲା। ହଁ, ହଁ, ହଁ। ନାଇଁ ନା। ହେ ବୋ ପିଲା ଉମେଶ। ହଁ। ରଥି ସଙ୍ଗେ ରଥି ପଦାତି ପଦାତି ଅଧରଣେ ଅଧରଣ। ହେନ ସିନେ ମଜା ଲାଗବା। ଲାଗବା। ବାବୁ ବାହକ ଆର୍ ଉମେଶ ବାହକ। ବିଲକୁଲ। ହେ ପୋଷ୍ଟର ପହଲା ଦେଖଲେ ଲୋକ ଜାନବେ। ଫରକ। ପାଲିଗାର ପରେ ମୋର କିହେ ନା ଆସବାର ମୋର ସାଙ୍ଗେ। ହଁ। ହେ କଥା ନା କହେବୁ ଉମେଶ ପିଲା। ନାଇଁ, ନାଇଁ, ନାଇଁ। ଆମରଟା କାଣା ଜାଣିଛୁ? ହଁ। ଦୁଃଖେ ହଉ କି ସୁଖେ ହଉ। ହଁ। ଓଡ଼ିଶା ଯାତ୍ରୀ ପରିବହନ। ହଁ, ହଁ। ସବୁଦିନ ଚାଲିଛେ। ହଁ। ମୋର ପାଲିଗାର ପିଲା କେତେଟା କଲ୍ ନାଚି ପାରବେ ବୋ ପିଲା? ହଁ। ସବୁଦିନ ନାଚିବେ, ତାଙ୍କର କୁଟୁମ ବାଟୁମ ନାଇନ କେଁ? ନାଇନ। ଇ ମାନେ ଇନୁ ଗୁଟେ ନାଚିକିରି ଗଲେ ତ ଖୋଲ ଫେର ମୁର୍ଚା ଖାଇବା ଘରେ ରଖବେ ଯେ। ହେଟାରେ କେତେ ଦିନ ରଖବୁ ମୋର ଅଜା? ପପଙ୍ଗା ପାର୍ଟିକେ ଯେନ୍ ଦିନୁ ତାରା ଛାଡ଼ି ନେଲା, ହଁ। ସେ ଦିନୁ ତାର ଖୁଣ୍ଟି ଜାମ ହେଇକିରି ପଡ଼ିছে। ହଁ, ହଁ। କିଏ ପଚରଉଛେ ତତେ କହ ତ? ହଁ। ଇଏ ବାଗଦିଆ ରାଜା ମାନେ ତତେ କଲଟେ ଦେଲେ ଯେ ବଡ଼ କହ। ହଁ। ହଁ, ହଁ, ହଁ। ଏ ବିଲେ, ସେଇ ରାମାୟଣକେ ଲାଗିଥିବା ଗୀତଟେ ଦେମା ବୋ। ହଁ। ଆରେ ଗୀତର ଲେଖାଟା ଭଲ୍ ଥିଲେ ଯାଇ। ହଁ। ଯେନ୍ ଗୀତ ବି ଗାଉଛ, କେନ୍ସି ଗୀତ ତମେ ସୁରେ ତାଲେ ନାଇଁ ଗାଇବାର ମୋର ଦଦା, ମୁଇଁ ପୁରା ତମକେ ବିଲକୁଲ ଫେଲ କରୁଛେଁ। ହଁ। ପୁରା 0% ତମେ। ହଁ। ମାନନୀୟ ଜଗନ୍ନାଥ ଯେନ୍ ଗାଉଥିଲା, ତାର ଅନ୍ତରାକେ ଯେତେବେଲେ ଗଲ, ହଁ। କେନ୍ତା ଗାଉଥିଲା ହୋ? କେନ୍ତା? ଶୁଣିଛି ସେ ରୂପ ପ୍ରଭୁ ଅପୂର୍ବ ସୁନ୍ଦର, ସାରା ଦୁନିଆରେ ନାହିଁ ତୁଳନା ଯାହାର। ଗୀତ ସରଲି ଯିବା, କୁଥୁଛ ଖାଲି। ହଁ। ହଁ। ଗାନା ଗୋ, ଗାନା। ହଁ, ଖୁସ୍ ହେଇଯିବ। ତାକର ଗୀତ ମାନେ ଛାଡ଼ି ନଉ। ହଁ। ସମୟ କମ୍ ପିଲେ। ହଁ। ଆରେ ଲୁକି ଲୁକି ବୁଲେ ସୁନା ହରିଣ। ଲୁକି ଲୁକି ବୁଲେ ସୁନା ହରିଣ। ଆନି ଦିଅ ମତେ ପ୍ରଭୁ ରାମ ହେ। ତୁଇ ମୋର କକା ମାନକୁ ଡରୁଛୁ ତ ହେ ମୋଟା ମୋଟା ଦେଖି କରି? ବିଲକୁଲ ନାଇଁ। ଇଆଡ଼େ ଦେ। ଇଟା ବି କକା କାଏଁ ଯେ? ତଲି ନେବା। କୁଟବୁ କି ନି? ତାର ପାସକେ ଗଲେ ହେଉଛେ କେନ୍ ଗୀତ ପଦ କହେଲେ? ଲୁକି ନେଉଛେ। ହେ ବୋ ଉମେଶ ପିଲା। ହଁ। ତୋର କଥା ଶୁନିକିରି କିଏ କିଏ ହସୁଛନ୍। ଦେଖୁଛୁ, 22 ବରଷ କୀର୍ତ୍ତନ। ହଁ। ଫେର୍ ବି ଆଜ୍ଞା ମାନଙ୍କର ଶ୍ରଦ୍ଧା ଅଛେ, ଫେର୍ ବି ଡାକୁଛନ୍। ହଁ, ହଁ, ହଁ। ତୋର ମୁହଁକେ ଦେଖିଲେ ତ କିଏ ନାଇଁ ହସନ୍ ବୋ, ଫରେନ୍ ରୁ ଆଇଛେ ବୋଲବେ ତତେ। ହଁ। ତାର ଆଗକେ ଦେଖ ତ, କଇରି କଇରି ଦିଶୁଛେ ରେ, ଚାଇନିଜ କାଁ ବୋଲବୁ? ଏ ତାକେ ଦେଖିଲା ବେଲୁ ମୋର ମନ ଝୁରୁଛେ। ତାକେ ଦେଖିଲା ବେଲୁ ମୋର ମନ ଝୁରୁଛେ। ଆରେ। ତତେ ତ ଗୁଟେ ଟୁଣ ଦେଇଛେ, ଯୁଡ଼େ ମାଗୁଛୁ, କେନ୍ କେନ୍ ନ ଗାଇବୁ, ତୋର ଗାନା ଗାଇବୁ ଗା। ଆମର କଥା କଥାରେ ଲୋକ ହସନ୍, ବୁଝଲୁ? ବକ୍ତି ନ ଗଲେ କହେବୁ, ଆଜି ବାବୁର ସାଙ୍ଗେ, ମୋର ପୁତୁରାର ସାଙ୍ଗେ ପଡ଼ିଥିଲୁ ବୋଲବୁ। ହଁ। କହେବୁ, ମୋର ରାଜେଶ କକା କି। ହଁ। ତାର ଟ୍ରାକ୍ଟର ଟୁକରା ହେଲେ ଘା ଚଲା। କଥା ନାଇଁ କହୁ, ଟାଇମ ପଲାଲା ନ। ଚଲା, ଚଲା, ଚଲା। ଆରେ ଲୁକି ଲୁକି ବୁଲେ ସୁନା ହରିଣ। ଲୁକି ଲୁକି ବୁଲେ ସୁନା ହରିଣ। ଏ ଲୁକି ଲୁକି ବୁଲେ ସୁନା ହରିଣ। ଲୁକି ଲୁକି ବୁଲେ ସୁନା ହରିଣ। ଆନି ଦିଅ ମତେ ପ୍ରଭୁ ରାମ ହେ। ତାର ପାସକେ ଗଲେ ଲୁକି ନେଉଛେ। ଏ ମୋର୍ ସୁନ୍ଦରୀ ଜହ୍ନକେ ଭଲ୍ ପାଉଛେଁ। ତମେ ମାର୍ ଖୁଆବାର ଛଡ଼ା ନେ, ଅଲଗା ବୁଦ୍ଧି ନାଇଁ ନ ଆରୁ। ଆଜି ଫେର୍ ମୋର୍ କକାର ସାଙ୍ଗେ କର୍ମା। ଆରେ ଗୁଟେ କଥା ମୋର୍ ପନ ଭାଇ ଇହାଦେ କହୁଛେ, ଶୁନ ତ। ହାୟ ମୋର୍ ସୁନ୍ଦରୀ ଜହ୍ନକେ ଭଲ୍। ହେ ପାଟିର୍ କାହାକେ ତତେ ସୁନ୍ଦରୀ ବାଗିର୍ ଲାଗଲା ବୋ? ମୋର୍ କକା ମେଛା। ବକୁଆ ଦେଖ ତ, ସବୁ ଅସ୍କଟିଆ ଦିଶି ବସଲେ ନା। ଏ ପିଲା। ହଁ। ଆଜି ମୋର୍ କକାର ସାଙ୍ଗେ ଫେର୍ ନାଚମା ମାଲତୀ ଗୁଣେର୍ ପୂର୍ଣ୍ଣ। ହଁ। ଫେର୍ ଦେଖ କକା, ଟିକେ ବରକସ୍ ହେଇକିରି ଚାଲ୍। ହଁ। ହଁ, ମୋର୍ ଉମେଶ କକାକେ କେନ ସାଲାଇନ୍ ଫାଲାଇନ୍ ଟେ ଲଗା ଚାଲ୍। ଲଡ଼ମା ଫେରି। ହଁ। ଏ ଭିଡ଼େ। ହଁ। କାଁ ବୋଲୁଛେ? ହଁ। ଏତାକେ ଦେଖଲା ବେଲୁ ମୋର୍ ମନ ଝୁରୁଛେ, ତାକେ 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 ଦେଖଲା ବେଲୁ ମୋର୍ ମନ ଝୁରୁଛେ। ପାତାଳପୁରେ ବାସୁକି, ସ୍ୱର୍ଗେ ସଚିପତି। ହଁ। ହଁ, ହଁ। ଆରେ ନାଇଁ କହ, ସମ୍ବିଆ ନାଇଁ ନ। ମର୍ତ୍ତ୍ୟପୁରେ ନି ପାରେ ଏକା ଅର୍ଜୁନ। ହଁ। ଅଛନ୍ତି ଏ ତିନି ପୁରେ ବୀର ଚିରି ଜଣ। ହଁ। ଲାଖ ବିନବାର ଲାଗି ଚାରଟା ବୀର ଖାଲି ଅଛନ୍। ହଁ। କିଏ କିଏ ସେଟା? କିଏ କିଏ? ପାତାଳପୁରେ ବାସୁକି। ହଁ। ସ୍ୱର୍ଗପୁରରେ ସଚିପତି। ହଁ। ମର୍ତ୍ତ୍ୟପୁରରେ ବିନ୍ଧି ପାରେ ଏକା ଅର୍ଜୁନ। ହଁ। ସ୍ୱର୍ଗପୁରରେ ସେ ଇନ୍ଦ୍ର ରାଜନ। ରାଜନ। ଇ ଚାର୍ ଲୁକ୍କୁ ଛାଡ଼ି ନେଲେ। ଇ ତାକର ସାଙ୍ଗେ ଥିଲେ ଇ ଜ୍ଞାନ ଧ୍ୟାନ ନାଇଁ ଲାଗେ ଆରୁ ନା ଆଲୋଚନା କର ତ। ଉମେଶକେ ତୁଇ ସମ୍ୟା କମ୍। ହୋ, ଇହାଦେ କା ବୈଠକ ସରି ଯିବା। ହଉ ରେ ହଉ, ହଉ ରେ ହଉ। ଯିଏ ଯାହାର ଘରକେ ପଲେଇ ଯିବା। ହଉ ରେ ହଉ, ହଉ ରେ ହଉ। ମା ବୁହେନ ମାନେ, ଦଦା ଭାଇ ମାନେ। ମା ବୁହେନ ମାନେ, ଦଦା ଭାଇ ମାନେ। ପାଲିଗାଁର ତିନଟା ଥି ତ କମ୍ପି ଯାଉଛେ ରେ। ଆରେ କାଁ କରବେ, ପାଲିଗାଁ ନୁ ଫେରାଇବେ ହେତକି ଦୂରୁ? ହଁ। ହୋ, ସବୁ ଦିନର ଲାଗି ସତେ ମନେ ପଡ଼ବ ହୋ। ଜୋର ସୋର ଖୁଜା ଲାଗବା ରେ। ବାଗିଡ଼ିଆ ଗାଁ ୟାଦ ଆଏବା। ଜୋର ସୋର ଖୁଜା ଲାଗବା ରେ। ବାଗିଡ଼ିଆ ଗାଁ ୟାଦ ଆଏବା। ହେନ୍ତା ଟିକେ ଲେମେଇଥିବୁ ତ ଭାଇ ତୁଇ। ହଁ। ହୋ, ଇହାଦେ କା ବୈଠକ ସରି ଯିବା। ହଉ ରେ ହଉ, ହଉ ରେ ହଉ। ଆଜି ଏ ଯାହାର ଘରକେ ପଲେଇ ଯିବା। ହଉ ରେ ହଉ, ହଉ ରେ ହଉ। ମା ବୁହେନ ମାନେ, ଦଦା ଭାଇ ମାନେ, ମା ବୁହେନ ମାନେ, ଦଦା ଭାଇ ମାନେ। ସବୁ ଦିନ ଲାଗି ସତେ ମନେ ପଡ଼ବ। ଜୋର ସୋର ଖୁଜା ଲାଗବା ରେ।